ବୁନ୍ଦାଟେ ଦେବି ହେଲାନି। ଏତ୍କି ଦମୁ? ଏତ୍କି ଦମୁ? ଆଉ ବୁନ୍ଦାଟେ ଦେ। ଦର୍ଶକ ମାନେ ଜୁହାର, ସମସ୍ତଙ୍କୁ ସ୍ୱାଗତ କରୁଛେଁ ସୁନ୍ଦରଗଡ଼ି ଗାର୍ଲସରେ। ତ ଇଟା ଟାଇମ୍ ହେଇଛେ 10 ବଜିଛେ, ଆଉ ଆମେ ଏଖେନ୍ ବାହାରିଛୁଁ ମନ୍ଦିର୍, ଆମର୍ ଗାଁର ତାରିଣୀ ମନ୍ଦିର୍। ଆଉ ଇନୁ ମୋର୍ ଭିଡିଓକେ ମୁଇଁ ଷ୍ଟାର୍ଟ କରୁଛେଁ। ଆଉ ମୁଇଁ ଆଉ ପାୟଲ କରି ଯାଉଛୁଁ ତାରିଣୀ ମନ୍ଦିର୍। ଆଉ ଆମେ ନଉଛୁଁ କାଣା କାଣା ଯେ ଦେଖିଦେରି, ଆମେ ନଉଛୁଁ ଫୁଲ୍, ନଡ଼ିଆ, ଅଗରବତୀ, ଦୀପ୍ ସବୁ କିଛି। ଆଉ ଇଟା ଯାଉଛୁଁ ଚାଲି ଚାଲି କରି, ବେଶୀ ଦୂର୍ ନି ନା, ପୁରା ପାଖେ ଅଛେ। ଆମର୍ ଗାଁର ବସ୍ ଷ୍ଟାଣ୍ଡରେ ଅଛେ ତାରିଣୀ ମନ୍ଦିର୍। ତ ମୁଇଁ ମନ୍ଦିର୍ ଯାଇକରି ଫେର୍ ମୁଇଁ ଭିଡିଓ ଦେଖଉଛେଁ ଆପଣମାନକେ। ତ ଫାଇନାଲି ଆମେ ପହଞ୍ଚିଗଲୁ ତାରିଣୀ ମନ୍ଦିର୍। ଚଲ। ନା ଗୋ ମା ତାରିଣୀକେ ବିଦାୟ କରି ନେଇଯିବ ଘରକେ ଗଲେ। ଆଉ ନାଇଁ ଆସ। ତ ଫାଇନାଲି ଦେଖୁନ୍, ମୋର୍ ମୁନୁ ଦୀପ ଜାଲୁଛନ୍। ଏଖିନି ପୂଜା କରବେ, ମାକେ ଫୁଲ୍ ଚଘାବେ, ମା ତାରିଣୀକେ ଚଘା। ଫୁଲ୍ ଚଘଉଛନ୍ ମା, ମୁନୁର ସବୁ ଦୁଃଖ କଷ୍ଟ ଦୂର କରିବ। ହେଇଗଲା। କିଛି କିଛି କହ। କିଛି ନାଇଁ କହ, କିଛି କହିବି। ଡଲାକେ ଆନସି। କମରା। ଓ। ଦେଖୁନ୍, ଆଗୁନେ ପୂଜା କରି ଆଇଛନ୍ ମନ୍ଦିର ବଜାରେ। ତ ଆମେ ପୂଜା କରି ସାରିଦେନୁ। ଆଉ ଇଟା ହଉଛେ ଆମର୍ ଗାଁର ବସ୍ ଷ୍ଟାଣ୍ଡ। ଆମେ ଯାହିଁ ବି ଯିସୁଁ, ଇନେ ବସ୍ ଚଢ଼ି କରି ଯିସୁଁ। ଆଉ ଇଟା ହଉଛେ ମେନ୍ ରାସ୍ତା, ରାଉରକେଲା ଯିବାର୍ ମେନ୍ ରାସ୍ତା। ଆଉ ଇଟା ହଉଛେ ଆମର୍ ମା ତାରିଣୀ ମାର ମନ୍ଦିର୍, ଆମର୍ ବସ୍ ଷ୍ଟାଣ୍ଡରେ ଅଛେ। ଆଉ ଇଟା ମା ତାରିଣୀ ମାର ନୂଆ, ଯେନେ ମା ତାରିଣୀ ମାକେ ରଖା ହେବା, ସେଥିର୍ଲାଗି ବନା ହଉଛେ। ଆଉ ପୁରାପୁରି କମ୍ପ୍ଲିଟ୍ ହେଇ ଆସ୍ଲାନ, ଆଉ ଅଧା କାମ୍ ବାକି ଅଛେ। ପୁରା କମ୍ପ୍ଲିଟ୍ ହେଇ ସାରଲା ପରେ ଇନେ ମା ତାରିଣୀ ମାକେ ରଖା ହେବା। ଆଉ ଗୁଟେ ସୌଭାଗ୍ୟର କଥା ଯେ ଆମେ ଯାହିଁ ବି ଯିସୁଁ, ପହେଲା ମା ତାରିଣୀ ମାକେ ଜୁହାର କରିକିରି ଯିସୁଁ। ତ କେତେ ଖୁସିର କଥା ହେ ନା? ଆଉ ଏଇଟା ମୁଇଁ ପୂଜା କରିକିରି ଘର୍ ପଲେଇ ଆସ୍ଲି। ଆଉ ଇନେ ମୁଇଁ, ମୋର୍ ମା ଆଉ ମୋର୍ ମାର ବାପା, ମାନେ ମୋର୍ ଅଜାକେ ଜୁହାର କଲି। ତ ମୋର୍ ଅଜା କାଣା କହୁଛନ୍ ଯେ ଶୁନ, ଜାନିପାର ଯେ ଆଜ୍ କାଣା ହେଇଛେ। ତ ଆଜ୍ ଆମର୍ ଘରେ ରାତିରେ ବନୁଛେ ପୁରୀ ଆଉ ଟମାଟର ଖଟା, ପାତଲ ଘଣ୍ଟା ଖଟା। ତ ଇଟା ମୋର୍ ମା ଅଟାକେ କେଚି ଦଉଛନ୍, କେଚି ସାରଲା ପରେ ପୁଡ଼ିକେ ବେଲମୁ, ତାର୍ ପରେ ପୁଡ଼ି ବନବା। ଆଉ ଇଟା ହଉଛେ ଡିସେମ୍ବର 16 ତାରିଖର ଭିଡିଓ, ଯେନ୍ ଦିନେ କି ମୋର୍ ବାର୍ଥଡେ, ମାନେ ଡିସେମ୍ବର 16 ତାରିଖ ମୋର୍ ବାର୍ଥଡେ। ତ ବାର୍ଥଡେ କାଁଜେ କେକ୍ ନି କାଟଲୁ ଯେ କହୁଛେଁ, କାଁଜେ କି ମୋର୍ ବାପା ଯାଇଥିଲେ କୃଷ୍ଣଗୁରୁ, ତାଙ୍କେ ଆସବାର୍ ଲାଗି ରାଏତ୍ ହେଲା, ସେ 11:30 ବଜେ ଆସ୍ଲେ, ହେଥିର୍ଲାଗି ଆମେ କେକ୍ ନି କାଟି, ମୋର୍ ବାପା ନି ଥେଇ ବେଲେ। ସେ ଯଦି ଘରେ ଥିତେ ତ ଆମେ କେକ୍ କାଟିଥିତୁ, ଆଉ ସବୁ ବର୍ଷ କେକ୍ କାଟ୍ସୁଁ। ତ ଏଖେନ୍ ମୁଇଁ ବନଉଛେଁ ପୁଡ଼ି, ମୋର୍ ମା ବେଲୁଛନ୍ ଆଉ ମୁଇଁ ଛାନୁଛେଁ। ଆଉ ଦେଖ ପୁଡ଼ି କେନ୍ତା ଫୁଲୁଛେ ଯେ, ଆଉ ପୁଡ଼ି ନି ଫୁଲଲେ ଭଲ୍ ନି ଲାଗେ ଖାଏବାର୍ ଲାଗି। ଆଉ ଆଜିର ଭିଡିଓ ଆପଣମାନକେ କେନ୍ତା ଲାଗଲା ଯେ କମେଣ୍ଟ କରବ। ଆଉ ଆଶା କରୁଛେଁ ଆପଣମାନକେ ଆଜିର ଭିଡିଓ ଭଲ୍ ଲାଗିଥିବା। ଯଦି ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍ ଆଉ ସେୟାର କରିଦେବ ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ। ଆଉ ଯିଏ ନୂଆ ଅଛ ମୋର୍ ଚ୍ୟାନେଲ୍ରେ, ବେଲ୍ ଆଇକନ୍କେ ପ୍ରେସ୍ କରିଦେବ ହର୍ ଭିଡିଓର ନୋଟିଫିକେସନ୍ ପହଲେ ପହଞ୍ଚିବାର୍ ଲାଗି ଆଉ ମୋର୍ ଭିଡିଓ ଦେଖବାର୍ ଲାଗି। ତ ପୁଡ଼ି ଛାନି ସାରଲା ପରେ ପହେଲା ମୋର୍ ଆଇମା ଆଉ ମୋର୍ ଅଜାକେ ଖାଇକେ ଦେଇଦମୁ, ତାର୍ ପରେ ଆମେ ଖାଏମୁ। ତ ଏଖେନ୍ ମୁଇଁ ଇନେ ମୋର୍ ଭିଡିଓକେ ଏଣ୍ଡ କରବାର୍ ଲାଗି ଯାଉଛେଁ। ଯଦି ଭଲ୍ ଲାଗଲେ କମେଣ୍ଟ କରବ, ସିଓର କମେଣ୍ଟ କରବ ନା। ଏ ପୁଡ଼ି ହେଇଯିବ, ହେଁ?